ଗୁଡ୍ ମର୍ଣ୍ଣିଂ, ଜୁହାର, ମୋର ୟୁଟ୍ୟୁବ୍ ଫ୍ୟାମିଲି। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲସେ ଥିବେ। ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ଭିଡ଼ିଓକେ। ବନେ ଦିନ ହେଲା ଭିଡ଼ିଓ ନାଇଁ ବନେଇ ପାରିଥାଇ, ଫିର୍ ସେ ଆଜି ଭିଡ଼ିଓଟା ବନଉଛେ। ବର୍ଷା ପୁରା ମାସେ ହେଇଗଲା, ଜାନିଛନ୍ ସବୁଆଡ଼େ ବର୍ଷା ହଉଛେ ବୋଲେ ଲୁଗାପଟା ମାନେ ସବୁ ମଇଲା ହେଇକିନା ରହିଥିଲା। କନ୍ଥାପଟା ମାନେ ତ ମୁଇଁ ଇଟା ଧୋଇବା ଲାଗି ଆନି ଆସିଲି ନଲକୁଆକେ। ଖରା ଟିକେ ଆଜି ହଉଛେ ବୋଲେ ସବୁ କପଡ଼ା ଧୋଇଦେସି ବୋଲିକରି ଭାବଲି, କାଏଁ ଯେ ବୋଲେ ସବୁ କପଡ଼ା ନା ଶୁଖବାର୍ ହିଁ ନାଇଁ। ଯେନ୍ କପଡ଼ା ଧୋଉଛୁଁ, କମ୍ଫର୍ଟ ଟିକେ ଲଗେଇଲେ ଶୁଖୁଛେ, ନାଇଁ ହେଲେ କପଡ଼ା ଶୁଖବାର୍ ହିଁ ନାଇଁ। ଛୁଆ ଅଛେ ବୋଲେ ତ ଜାନିଛନ୍, ଛୁଆ ଘରେ କେତେ କପଡ଼ା ଲତା, କେତେ କାଣା ମଇଲା ହେସି ବୋଲିକରି। ମୁଇଁ ଯେନ୍ କଥାବାର୍ତ୍ତା ହଉଛେଁ ନା, ଏଟା ସେ ସାପ୍, ମାନେ ଆମର୍ ଘର୍ ସାମ୍ନାରେ ସାପ୍ ଗୁଟେ ଥିଲା ବୋଲିକରି ସେ କଥାବାର୍ତ୍ତା ହଉଛେଁ। ଏଟା ମୋର୍ ବୁହେନ୍ ପଚରଉଛେ ବେଲେ। ତାର୍ ପରେ ମୁଇଁ ନେଇକେ ଏଟା, ମୁଁ ଟିକେ ଧୁଆ ଧୁଇ ହଉଛେଁ, କାଏଁନା କପଡ଼ା ଜାକି ଦେଇଥିସି, ଟିକେ ପରେ ନେଇକେ ଧୁଇମି, ସାଙ୍ଗେ ସାଙ୍ଗେ ଧୁଇଦେଲେ ଭଲ୍ ନାଇଁ ହୁଏ। ହେଥିର୍ଲାଗି ଟିକେ ଧୁଆ ଧୁଇମି, କାଏଁନା ହଜବେଣ୍ଡ ବି ଡ୍ୟୁଟି ଯିବାର ଅଛେ, ତ ତାଙ୍କୁ ଖାନା ଉନା ବନେଇ କରି ଟିଫିନ୍ ଫିଫିନ୍ ସବୁ ପ୍ୟାକ୍ କରିଦେବାର ଅଛେ। ହେଥିର୍ଲାଗି ମୁଇଁ କହିଲି ଟିକେ ଯାଉ ବତରୁ ବୋଲିକରି। ଆଉ ହଜବେଣ୍ଡ ବି ମତେ ଟିକେ ସାହାଯ୍ୟ କରୁଛନ୍, କାଏଁନା ନଲକୁଆରେ ପାନି ମାରିକିନା ମାନେ କନ୍ଥାପଟା ଧୋଇବା ଭାରି କଷ୍ଟ। ଠିକ୍ ଘରକେ ଆସ୍ଲି ବଲେ ମୋର୍ କାକି ବି ପଚରାଲେ, "କାଁ ହେଲା ଗୋ, ତମେ ରାତି ସାପ୍ ପୁଟି ପିଟଲ?" ବୋଲିକରି ଏନ୍ତା ପଚରାଲେ ବେଲେ ମୁଇଁ କହିଲି, ମୁଇଁ ଯେନ୍ ଇଟା ନାଇଁ କରୁଛେଁ କେଁ, ସତେ ଇ ଦରବଜା ପାଖେ ଖାନ ଥିଲା। ମୁଇଁ ଯେନ୍ତା କବାଟ୍ ଖୁଲ୍ଲି ନି କେଁ, ପୁରା ଏନ୍ତା ଗୋଲ୍ ହେଇକିନା ଥାଇ। ମୁଇଁ ନାଇଁ କେଁ ଆମର୍ ମାନେ ଦିୱାଲଟା ନାଇଁ କେଁ ଟିକେ ଦରକଛିଆ ଅଛେ, ଫିର୍ ବି କେନ୍ତା ଚଢ଼ିଗଲା କେଜାନେ। ମୁଇଁ ତ ଲାଇଟ୍ ବି ନାଇଁ ଜଲେଇଥାଇ, ଜନୁକିଆ ପୁରା ବଢ଼ିଆ ଦିଶୁଥାଏ ନ। ଚାଲାକ୍ ହେଇକିନା ବାହାରିଲି, ଫିର୍ ବି ନାଇଁ କେଁ ଆଖି ଗୁଟେ ନାଇଁ ଦିଶବା, ଆଖି ପାଖରେ କିନା ଯଦି ହେଇଥିତା ନ, ହେ ଗାଲେ ନ ଏକା ମତେ ଚାବିଥିତା। ଫିର୍ ବି ମତେ ରାତି ସାରା ବହୁତେ ଡର୍ ଲାଗେ, ଭାଏଲ୍ ତାର୍ ମାନେ ସ୍କିନ୍ ମୋର୍ ପାଖେ, ମୋର୍ ଗାଲେ ଛୁଇଁ ହେଲା କେଁ ବୋଲିକରି। ଭଲ୍ ଘାଁ ମୁଇଁ ନେଇକେ ହାତ୍ ନି ଥାପି ଦେଇ ବୋଲିକରି। ଆର୍ ସେ ସାପ୍‌ଟା ଯେନ୍ତା ମୁଇଁ ବାହାରିଥିଲି ନ, ମୁଇଁ ନିଜେ ବାଡ଼ି ଆନିଥିଲି ପିଟବା ଲାଗି, କିନ୍ତୁ ମୁଇଁ ଯେନ୍ତା ବାହାରକେ ଆସ୍ଲି ବୋଲେ ହଜବେଣ୍ଡ ବି ମୋର୍ ପଛେ ପଛେ ଆସ୍ଲେ ବୋଲେ ମୁଇଁ କହିଲି, "ଦେଖ ସାପ୍‌ଟେ" ବୋଲିକରି। ବାଡ଼ି ଖୁଜୁ ଖୁଜୁ ପୁରା ଟାଇମ୍‌ଟେ ଲାଗିଗଲା, ଫିର୍ ବି ସେ ସାପ୍‌କେ ଆମେ ପିଟି ଏକା ପକାନୁ, ଯେନ୍ଟା କି ମୁଇଁ ଭିଡ଼ିଓ ରାତି ନାଇଁ ବନେଇ ପାରେ। ମୁଇଁ ବହୁତେ ଡରି ଯାଇଥିଲି, କାଏଁନା ଇ ସିଜନ୍‌ରେ ଯେନ୍ ସାପ୍ ନାଇଁ କେଁ, କାଲିସ୍ ସାପ୍ ବୋଲିକରି ଆମର୍ ଆଡ଼େ କହେସନ୍, ଆପଣଙ୍କର୍ ଆଡ଼େ କାଏଁ ସାପ୍ ବୋଲିକରି କହେସନ୍ ଯେ ସେଟା ମୁଇଁ ନାଇଁ ଜାନେ। ବାକି ଇମାନେ ପରେ ମଣିଷର୍ ବାସ୍ନାକେ ଶୁଙ୍ଘି ଶୁଙ୍ଘି ବେଡ଼୍ ପାଖ୍‌କେ ଆଏସନ୍ ବୋଲିକରି। ଆର୍ ପ୍ରାୟ ଏନ୍ତା ଦିନେ ନାଇଁ କି ଇ ସାପ୍‌ର ଏକା ବହୁତ୍ କରାମତି। ତ ସେଟା ମାନେ ଶୁନି ଶୁନି ଥାଏ ନା, ମତେ ବହୁତେ ଡର୍ ଲାଗୁଥାଏ। ଗୁଟେ ଥର ତ ମୋର୍ କାକି ଘରେ ନାଇଁ କେଁ ସିକ୍ଲି ଉପରେ, ଏନ୍ତା କବାଟ୍‌ର ସିକ୍ଲି ଉପରେ ଲାଗିଥାଏ। ତ ମୁଇଁ ସେ ସବୁ କଥାବାର୍ତ୍ତା ହେଲା ପରେ ଫିର୍ ଆସ୍ଲି ଆଉ ନାଇଁ କେଁ ଏଟା କରଲାର୍ ଆଲୁ କାଟିଛେଁ, ଠିକ୍ କାଟିଛେଁ, ଦେଖ ହାତ୍ ଟିକେ କଟିଗଲା, ବାକି ବ୍ଲଡ଼୍ ହିଁ ନାଇଁ ବାହାରିବା। ମୁଇଁ ଜାନ୍ଲି ଯେ ଏଟା ଆକ୍ଚୁଆଲି ମତେ ବ୍ଲଡ଼୍‌ର ଟିକେ ପ୍ରୋବ୍ଲେମ୍ ଥିବା କହିକରି। ଯେନ୍ ଟାଇମ୍‌ରେ ଟିକେ ମତେ ବ୍ଲଡ଼୍‌ର ପ୍ରୋବ୍ଲେମ୍ ହେସି ନା, ଏନ୍ତା ଏକା ହେସି। ଦେଖ କଟି ଯାଇଛେ, ବାକି ବ୍ଲଡ଼୍ ହିଁ ନି ବାହାରିବା। ଫେର୍ ମୁଇଁ ଲାଗି ପଡ଼ଲି ଏଟା ଭଜା ଭୁଜି ଭାଜବାରେ, କାହିଁନା ତାଙ୍କେ ହଜବେଣ୍ଡ ଯିବେ, ମୁଇଁ ଫେର୍ ଲୁଗା ସଫା କରବାର୍ ଅଛେ, ଆଜି ବହୁତେ କାମ୍ ବାକି ରହିଯାଇଛେ ବୋଲେ। ତ ଏଟା ମୁଇଁ ତାଙ୍କର୍ ଲାଗି ଭଜା ଭୁଜି ବନେଇ ଦଉଛେଁ, ତାକି ତାଙ୍କୁ ପ୍ୟାକ୍ କରିଦେଲେ ତାଙ୍କେ ଡ୍ୟୁଟି ଗଲେ ମୁଇଁ ଫୁରସତ୍, ଆର୍ ମୁଇଁ ବାକି କାମ୍ ସବୁ କରିପାରମି। ସକାଲୁ ଉଠି ଯାହା କୁହ ତନାଘନା ହେଇକରି କାଟବାଟା, ମାନେ ରାନ୍ଧବାଟା, ପରିବା କାଟ, ରାନ୍ଧା ରୁନ୍ଧି ଟିକେ ସ୍ପିଡ୍ ଟିକେ ବି ନେଇ ବଢ଼ିପାରେ। ଫିର୍ ବି ମୁଇଁ ଟିକେ ଚେଷ୍ଟା କରୁଛେଁ, କାଏଁନା ବୋଲେ ଆଜି ଦୁଇଟା ରାନ୍ଧମି। ଡାଲି ବି ଇଟା ବସେଇଛେଁ, ଯେନ୍ଟା କି ସିଟି ହେଇଛେ, ଥଣ୍ଡା ବି ନାଇଁ ହେବା। ଟିକେ ଶୀଘ୍ର କରସି ବୋଲେ ବି ନାଇଁ ହୁଏ, କାଏଁନା ସିଟିର କୁକର୍ ଥଣ୍ଡା ହେଲେ ସିନା ତମେ ଡାଲି ଟିକେ ପରଝିବ। ସବୁ ରେଡ଼ି ରୁଡ଼ା କରିଦେନି ଆର୍ ଦୁଇ ଜଣକେ ବଲେଇଦେନି, ଯାଉନ ବୁଆ ତମେ ଡ୍ୟୁଟି, ମୁଇଁ ମୋର୍ କାମ୍ ବାକି ଅଛି ବୋଲି। ମୁଇଁ ଆଉ ବାବୁ ନେଇକେ ନାସ୍ତା କରବାର୍ ଲାଗି ଫିର୍ ବସି ପଡ଼ଲୁ ଏଟା। ସେମାନେ ଗଲା ପରେ ମୁଇଁ ମୋର୍ ଲାଗି ଭୁଜା ଆଉ ମିକ୍ସଚର୍ କରିକିନା ମୁଇଁ ଆଣି ଆସିଥିନି। ଆଉ ବାବୁର୍ ଲାଗି ନେଇକେ ସେମିଆ ଟିକେ ବନେଇ ଦେଇଛେଁ। ତାର୍ ଆଗରୁ ଦେଖୁଛନ୍, ଟିଭି ନାଇଁ ଦେଖିଲେ ମୋର୍ ପିଲା ତ ତାକେ ଇଚ୍ଛା ହିଁ ନାଇଁ ଲାଗେ ସକାଳୁ ଉଠିଛେ ବେଲେ। ତ ମୁଇଁ ତାର୍ ଲାଗି ଇଟା ଟିଭି ଟିକେ ଚାଲୁ କରି ଦଉଛେଁ, ତାକି ସେ ଟିଭି ଦେଖଲା ପରେ ଦୁଇ ଜଣ ମା ପୁଅ ବସ୍ମୁ, ନାସ୍ତା ଟିକେ କର୍ମୁ, ତାପରେ ଯାହା ବି କାମ୍ ହେବା ବୋଲେ କରି ବସ୍। କ୍ଷୀର ଟିକେ ଥିଲା ବେଲେ କ୍ଷୀର ବାବୁର୍ ଲାଗି ମୁଇଁ ସେମିଆରେ ପକେଇଦେନି, ଆଉ କ୍ଷୀର ଟିକେ ଥିଲା ନ ଅଳ୍ପ, ତ ଆଉ କାଇଁ ରଖ୍ମି ବୋଲିକରି ତାକେ ଟିକେ ଚା ବନେଇ କଲି। ବହୁତ ଦିନ ପରେ କିନ୍ତୁ ଏଟା କ୍ଷୀର ଚାଟା ମୁଇଁ ବନେଇଛେଁ, ଭୁଜା ଆଉ ମିକ୍ସଚର୍ ସାଙ୍ଗେ କ୍ଷୀର ଚା ପିଇମି ବୋଲିକରି। ମା ପୁଅ ବସି ପଡ଼ଲୁ ଏଟା ସବୁ ନାସ୍ତା କରବାର୍ ଲାଗି। ନାସ୍ତା କରି ସାରଲେ ବାକି ସବୁ ନିତ୍ୟକର୍ମ ଅଛେ, ଯେନ୍ତା କି ବାବୁକେ ନେଇଦେମି ଅଙ୍ଗନବାଡ଼ି ସେଣ୍ଟର, ତ ହେଥିଲାଗି ତାକେ ଖୁଏଇ କରି ହିଁ ନେମି। କାମ୍ ଗୁଡ଼ା ଦୁ ଥାଉ ବୋଲିକରି ତାକେ ରେଡ଼ି ରୁଡ଼ା କରିଦେଲି। ଆଉ ବାବୁକେ ଏଟା ମୁଇଁ ଅଙ୍ଗନବାଡ଼ି ସେଣ୍ଟର ନେଇ ଯାଉଛେଁ, କାହିଁନା ଟିକେ ଗଲେ ସେନକେ ଅଭ୍ୟାସ ହେଲେ ଭଲ୍ ହେବା ବୋଲିକରି। ଆର୍ ସେ ବି 2-3 ଦିନ ହେଲାନ ଯାଉଛେ ଯେ ତାକେ ବି ଟିକେ ଭଲ୍ ଲାଗୁଛେ। ତ ଗାଇସ୍, ତାକେ ଅଙ୍ଗନବାଡ଼ି ଛାଡ଼ିକିନା ଆସଲି, ବାକି କାମ୍ କରମି ବୋଲି। ଆଜିର ଭିଡ଼ିଓ ଏତିକି। ଭିଡ଼ିଓଟା କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ ଟିକେ କରିଦେବ।